ଏଭ୍ରିୱାନ୍, ଆପଣମାନକେ ସ୍ୱାଗତ କରୁଛେଁ ମୋର୍ ନୂଆ ଏକ ବ୍ଲଗ୍‌ରେ। ଆର୍ ଆଜି ଆମେ ବାହାରିଛୁ କରଡି ଭଙ୍ଗାବା କାଜେ। ଆମର୍ ସାନ ଭାଇ ଗୁଟେ ଅଛେ ଏଇଟା, ମାମୁର୍ ପିଲା ଗୁଟେ ବସିଛେ ଏନେ, ସାଙ୍ଗେ ଯାଉଛୁ। ଆମର୍ ସାନ ଭାଇ ମାନେ ଦୁଇଟା ଅଛନ୍ ପଛବାଟେ, ଏନ୍ତେ ସବୁ ସାଙ୍ଗ ହେଇକରି ଯାଉଛୁ ଆମେ ଡଙ୍ଗରକେ। ଆଜି କରଡି ଭଙ୍ଗାମା, ଆରେ ଆପଣମାନକେ ଦେଖାମୁ ଆଗକେ ଗଲେ ଆମେ। ଆମେ ଏଣ୍ଟ୍ରି କଲୁ ଏଇଟା ଡଙ୍ଗର ଭିତରେ ନି ବୁଢ଼ା। ଡଙ୍ଗର ଭିତରେ ଯାଉଛୁ। ଅଛୁଁ ଏଟା ତିନ୍ ଲୋକ୍ ଅଛୁଁ ଏଟା, ବାକି ଅଛନ୍ ତା ପଛ ବାଟେ ରଖିଛନ୍, ଜଗିଛନ୍ ମାନେ। ଆରୁ ସାବୁନ ଗଛ ମାନେ କେନ୍ତା ହେଇଛେ ଦେଖୁଛ ତ। ଆମର୍ କାନେ ସବୁ ଇଟା ବଢ଼ା ହେଇଛେ ଜଙ୍ଗଲ ଡିପାର୍ଟମେଣ୍ଟ। ସବୁ ସାବୁନ ଗଛ ମାନେ ଏକା ଅଛେ। ହଁ, ବହୁତ ଉପରକେ ଯିମୁ, ଆର୍ ଉପରେ ଗୁଟେ ଆମର୍ ଗାଁ ବି ଅଛେ। ଏଟା ତଲ୍ ଆଟି ଗାଁ, ଆର୍ ଉପର ଆଟି ଗାଁ ଅଛେ ବୋଲଛନ୍, ହେଟିକେ ଯିମୁ ବୋଲଛନ୍ ପିଲାମାନେ, ଯାଇପାରବେ କି କେଁ ଯେ। ଯିମୁ ବୋଲି ଭାବୁଛନ୍ ତ, ଯାଇ ହେବା କି କେଁ ଯେ, ନାଇଁ କେଁ? ଗଲେ ଏକା ଜଣା ପଡ଼ବା ସେ ଜାଗାକେ। ଆରୁ ଯିମୁ ବୋଲି କହୁଛନ୍, ଗଲେ ଦେଖୁଁ, ଦେଖାମା ଗଲେ, ନାଇଁ କେଁ? ରଖି ପାରମୁ ରେ, ଇନ ରୋଷେଇ କରନା ହେଠି। ନାଲ ପାଖେ ଖେଟି ଖେଟି ଆମର ଭଞ୍ଜା କରଡି ପାଇଗଲେ, ଜାଣିଛ କି ନି? ଯାଇଛନ୍, ଭିତରେ ପଶିଛନ୍ ତ କରଡି ଭଙ୍ଗାବା କାଜେ। ଆରେ କୁଟି ଦେଲେ ନା, ଏନ୍ତା ଥିସି କରଡି, ଆର୍ ଆମର ସେ ଭଞ୍ଜା, ଆମର ଭଞ୍ଜା ଏଇଟା କୁଟୁଛନ୍, ଦେଖୁଛ, ମକେ ନି ଦିଅ ନା ଝାଡ଼ି ଟଙ୍ଗିଆ ନା, ଦେଖ ଏଇଠି। କରଡି ଭିଉଅର୍ସ ମାନେ ଦେଖି ପାରବେ ନି, କେନେ ଦେଖି ପାରବେ? ଦେଖ, ଏନ୍ତା କରଡି ଭଙ୍ଗାଉଛନ୍ ଭଞ୍ଜା, ଦେଖୁଛ। ଏନ୍ତା ଭଙ୍ଗାମୁ, ଆଜ୍ ଦିନ ସାରା ଭଙ୍ଗେଇ କରି ଯିମୁ ବୋଲି ଭାବିଛୁ। ଆର୍ କରଡି ଶାଗ୍ ତୁନ୍ତେ ଖାଏମା, ବଡ଼ା ଦିନ ନାଇଁ ଖାଏଲା ନା ଭଞ୍ଜା? ହଁ। ହେବା ନା, ଆମେ ତ କରଡି କରି କେତେ ଦିନ ହେଲା ଫେର୍ ଜଗେଇ ନି ପାରବା ଡଙ୍ଗରକେ। ଆଗେ ଆର ଭଙ୍ଗାଲେ ଆମେ ଦେଖାମୁ ତମକେ, ଆର୍ ଭଞ୍ଜା କୁଟି ସାରନ୍। ଆମର ନାତି ଏବେ ଆନଲା କରଡି ଆର୍ ହିଟଉଛେ, ଦୁଇ ଚାରି ଥର ଗଲି ନା ବୋଲଛେ, ଉପର ଆଡ଼େ ଗାଁରେ ହିଟଉଛେ, ଦେଖୁଛେ ନାତି ଏବେ କରଡି, ହିଟା ହିଟା। ଆର୍ ଦୁଇଟା ଲୋକ୍ ଆସବାର ଅଛେ ତ ଆମେ ଏନେ କରଡି ଭଙ୍ଗି, ସେମାନେ ଆସଲେ ଯିମୁ ସାଙ୍ଗେ ମିଶିକିନା। ଆର୍ ସେମାନେ ନାଇଁ ଆସବାରଟା, ଆସଲା ପରେ ଦେଖୁ। ଆଚ୍ଛା, ଝରନ୍ ଗୁଟେ ଅଛେ ଇନ, ଝରନ୍ ବି ଦେଖୁଛ ତ, କେନ୍ତା ପାଣି ଆସୁଛେ ଇଆଡ଼େ ଯେ, ଛୋଟିଆ ଝରନ୍ ଗୁଟେ ଅଛେ, ଆଗକେ ଗଲେ ଦେଖାମୁ ଆମେ। ଗୋଟେ 500 ମିଟର ପୁରା ଏଲୁ, ଏଟା ରସି କରି ବସିଛୁ ଇ ଜାଗାନେ। ଆମର ଭଞ୍ଜା କରଡି ଗୁଟେ ପେଇଲେ ଭଙ୍ଗେଇଛନ୍ ଇଟା। ଆର୍ ମୁନାନ ଭରା ଭରି କଲେ। ବସିଛୁ ଇଟା, ରସି ଗଲୁ। ରସି ଗଲେ ନା, ବାବୁ ଝାଲ ଝୁଲି କୁରେଇ ହେଇଗଲା, ପସିନା ପୁରା କୁରେଇ ହେଇଗଲା, ଭଞ୍ଜା ବି ଦେଖୁଛ। ପୁରା ଭିଜି ଗଲୁ ନା। ଆର୍ ଅଛେ ଆର୍ ହାରାହାରି 1 କିଲୋମିଟର ଯିମୁ ନାଇଁ କେଁ ଭଞ୍ଜା? ଆର୍ 1 କିଲୋମିଟର ଗଲା ପରେ ଆମେ ସେ ଗାଁକେ ଖେଟମୁ, ଆମର ଗାଁ ନା ଏଟା ବି ଆଟି ଗାଁ କା, ନାଇଁ କେଁ? 10 ମିଟର ହେଲା ଗାଁ, ଆମର ସେ ନାତି ଆର୍ ଗୁଟେ କରଡି ଭଙ୍ଗାଲା ବାଟେ ପେଲା, ଆର୍ ଭଙ୍ଗଉଛେ ଲଗେ। ଆମର ସେ ନାତି ଗୁଟେ ବି ଭଙ୍ଗଉଛେ, ସେ ଭଞ୍ଜା ବି ଏନ ଅଛନ୍ ଆର୍ ଭଙ୍ଗା ଭଙ୍ଗି କରୁଛେ। ସେ ନାତି ଗୁଟେ ହିଟଉଛେ ଲଗେ, ହେଦେ ଗଲା ଆର୍ ବସିକିନା। ଚାଲିଛି ଆର୍ ଝାଲେ ମୁଡ଼େ ହେଇଗଲୁ ନା, ଫେର୍ ବି ଯିମୁ, ଚେଷ୍ଟା ତ କରୁଛୁ ଯିମୁ ବୋଲିକିନା, ନାଇଁ ବୁଢ଼ା? ଯିବାଟା ସିଓର, ସିଓର ଏକା। ଦେଖାବାଟା ସିଓର ତମକେ। 4 ବାଜବା ବୋଲଛନ୍, 4 ବାଜୁ କି 5 ବାଜୁ ଯିମୁ ଏକା ଆମେ, ହେଲା। ସିଓର ହେ। ନାଇଁ ବୁଢ଼ା? ହଉ ଚାଲ। ଡଙ୍ଗର ତଲିଆ ଲୋକ୍ ଆର୍ କେନ୍ଟା ଛତି ଫତି ତ ଖାଇକରି ଦିନ ଯାଉଛେ ଆମର। ପିଲା ଦିନୁ ଖାଇ ଆସିଛୁ ଆରୁ ନାଇଁ ସେ କି ଭଞ୍ଜା? ହେ ଦେ। କରଡି ଗୋଟେ ଫେର୍ ଭଞ୍ଜା ଗୋଟେ ଆର୍ ପେଇଲେ ବାଟେ ଏଇଟା। ଦୁଇଟା କରଡି ଭଙ୍ଗାଉଛନ୍। ଭଞ୍ଜା କୁଟବାଟା ଆରମ୍ଭ କଲେ ଇ ଲଗେ ଆରୁ। କୁଟବାଟା ଆରମ୍ଭ କଲେ ଏବେ। ତୁମେ ଆଗକେ ଟିକେ ଯାଉଛନ୍, ରସି ଗଲେ ନା, ଆଗେ ଯାଇକି ବିଷେଇ ବୋଲଛୁ। ଭଞ୍ଜା ଏଇନା କରଡି ଗୋଟେ ପେଇଲେ ଭଙ୍ଗାଉଛନ୍ ଭିତରେ, ଏନ୍ତା ଭିତରେ ଭଙ୍ଗାବାର ଅଛି। କରଡି ଭଙ୍ଗାବାଟା ବହୁତ କଷ୍ଟ ହେ, ଇଜିଲି ନାଇଁ ହେ କରଡି ଭଙ୍ଗା ସବକର ଦ୍ୱାରା ନା ଭଞ୍ଜା। ଯେ ସବୁଦିନ ଭଙ୍ଗେଇଛେ, ଯେ ସବୁଦିନ ଆସୁଛେ ଡଙ୍ଗର, ସେ ଏକା ଜାନି ପାରବା ଯେ କରଡି ଖାଇବାର କେତେ ସାର୍ ହେ। ଚଲେଇଛନ୍ ଆରୁ ଆଗରୁ ବି ଆସିଥିଲୁ ଯେ ଏଇଟା ଫାର୍ଷ୍ଟ ଟାଇମ୍ ଆମେ ଏଇଟା ସୋସିଆଲ ମିଡ଼ିଆରେ ଆପଣମାନକେ ଦେଖାବାକେ ଚାହୁଁଛୁ ହୋ, ନାଇଁ କେଁ? ଆମେ ଏନ୍ତା କିନା କରଡି ଭଙ୍ଗା ଖାଇସୁଁ ବୋଲିକିନା। କଥା ହଉଛେ ଏଇଟା। ଭିଡ଼ିଓ ଯଦି ଭଲ୍ ଲାଗଲା ବୋଲେ ଆମର ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରବ, ଲାଇକ୍ ଗୋଟେ କରବ, କମେଣ୍ଟ ଗୋଟେ କରବ ବୋଲେ ଭିଡ଼ିଓ ବନାକେ ଟିକେ ମୋଟିଭେସନ୍ ଲାଗ୍ବା ଆମକେ, ନାଇଁ ଭଞ୍ଜା? ଏତେ ପରିଶ୍ରମ କରି ଆମେ ଆସୁଛୁ, ଏଇଟା ଦେଖ, ଆପଣ ଦେଖାବା କାଜେ। ଆର୍ ଏବେ ବି ପଛେ ଆମର କଳାହାଣ୍ଡି ଭିତରେ ନା କେନ୍ତା ରହୁଛନ୍, କେନ୍ତା ଜଙ୍ଗଲ ଭିତରେ ବି ରହୁଛନ୍, ତା ଆପଣଙ୍କୁ ଦେଖାମୁ ଏବେ ଯାଇକିନା ଗଲେ ଦେଖାମା ଆପଣକେ। ଆରୁ ତାକର ଭିତରେ କେତେ କାଣା ଫେସିଲିଟି ଅଛେ ସେଟା ବି ଦେଖେଇଦେମୁ କିଛି। ଆମେ ଝାଲେ ନାଲେ ହେଇକରି ଚଗୁଛୁ, ନାଇଁ ନାତି? ହଏ। ଆମ ନାତି କରଡି କାଣା ନା ହେଟା? ଛତି। ଛତି ପେଲା ଏଟା, ବାଞ୍ଜି ଛତି ହିଟଉଛେ ଆମ ନାତି। ସାନ ନାତି ଗୋଟେ। ଆର୍ ଭଞ୍ଜା ବି ବେଟେ ହଉଛନ୍ ହେଦି। ଦେ। କଲେ, କଲେ। କଲେ, କଲେ କରି। କଲେ, କଲେ କରି। ଆର୍ 500 ମିଟର ଅଛେ ତାକେ? ଆର୍ 500 ମିଟର ଖଣ୍ଡେ ଅଛେ ତା ବୋଲଛେ। ହଉ, ଚାଲ ନାତି, ଚାଲ। ଗୁଡ଼େ ଗୁଡ଼େ ଦେଇଥିବ। ହେଟା ନି ଯାଉ। ଦେ, ଆମେ ବାନ୍ଧି କରି ରଖି ଦେଇଛୁ। ତଲେ ରହ, ରହ। ହେଟା ନି। ନେ, ଜୁରଲା ନା। ଓହୋ, ଏଟା କୁଇ ବାଲା ଜୁରଲାଟା ହିଟେବାର ନିଶେ ନାଇଁ। ଅଲରେଡ଼ି ଆମେ ଆର୍ 500 ମିଟର ରହେଲା, ଆମେ ଖେଟବା କାଜେ। ହେଁ? ନା, ଜଙ୍ଗଲ ଜଙ୍ଗଲ ଏକା ଚଉଛୁ। ହାରାହୁରି, ହଁ। 1.5 କିଲୋମିଟର ଆର୍ ନି କେ ଭଞ୍ଜା? 1 କିଲୋମିଟର ଆଇଛୁ, ଆର୍ ହାଫ୍ କିଲୋମିଟର ଅଛେ ତା। ଆର୍ ଆଗେ ଗଲେ ଆମକୁ ଦେଖେମା। ଆମେ ଯାଉଛୁ ଏବେ ଏଇଟା। ହଁ, ଅଲରେଡ଼ି ଆମେ ଏଇନୁ ଏଇଟା ବାଞ୍ଜି ବୁଟା ଲଗେ ଗୋଟେ ଛତି ଫୁଟିଛେ, ଆମର ନାତି ମାନେ ଟିକେ ଛିଡ଼ା ଛିଡ଼ା କରି ପକଉଛନ୍। ଏ, ମକେ ଦିଟା ଦବ, ଏ। ହଁ, ହଁ। ଚିଡ଼ଉଛନ୍ ମାନେ, ଦେବେ କାଏଁ ଯେ ଏବେ? କଟି ମାନେ ଧରିଛନ୍। ଆର୍ ଏତେ ନାତି। ଦେଖୁଛ ଏତେ ଛତି। ଛତି ଫୁଟିଛେ ଏଟା। ଦେଖ, କାଇଁ କେତେ ଛତି ଫୁଟିଛେ। ଅଜା ଗୁଟେ ବି ବର୍ତ୍ତମାନ ଲାଗି ନି ପେବା। ନାଇଁ ପେବା, ମୁଇଁ ତ ମକେ ଦେବା ନାଇଁ, ସେମାନେ ସବୁ ଛିଡ଼େ ଛୁଡ଼ା ପକଉଛନ୍, ଆରୁ ଏଇଟା ମୋର୍ କାଜେ ଛାଡ଼ି ଦେଇଛନ୍, ପୁଣି ଏଇଟା ମୁଇଁ ନେବି, ଜୁର୍ଲାଟା ମକେ ଦଉଛନ୍। ଆର୍ ସେମାନେ କଲିଟା ନେଇ ଗଲେ ନା। ଫେର୍ ବି ଦେଖୁଁ, ମୁଇଁ ନୂଆ କରି ଘିନି, ହେଥିକେ ଠକୁଛନ୍ ମାନେ ଆରୁ। ଆମର୍ ନାତି ବି ତ ମହା ଠକ ହେଇଗଲେ। ନା ନାତି? ହଁ। ଇ ଶଲା ତ ପେଲା କେ ତୁମ୍ ପରଦେଲା ସେ ଆରୁ। ଠିକ୍ ଅଛେ, ଆମେ ଆଗେ ଗଲା ଦେଖାମା, କଟି କୁଟା ଭଙ୍ଗାଲେ। ଅଲରେଡ଼ି ଆମେ ଡଙ୍ଗର ଚଢ଼ି ପୁରା ଥକି ଯାଇଛେ, ଫେର୍ ବି ଆମର ସେ ରାହୁଲ ନାତି ଗୁଟେ ବି ପାଇଗଲେ। ଛତି ଝିକୁଛେ ସେ ରାହୁଲ ନାତି ହେଦେ। ଏନା ଘିଚୁଛେ ସେ। ଆମର ବିନୋଦ ବି ଦୁରା ଦେଲା ମକେ, ଆରୁ ରାହୁଲ ନାତି ଦୁରେ ଦେଇ ବୋଲଛେ, ମୋର୍ କାଜେ ହେଇଯିବା ନା ଅଲରେଡ଼ି। ନାଇଁ ସେ ଗୁଡ଼ା? ହେନ୍ତି ମୁଇଁ ବି ତ ତୁଲିଥିଲି ନା ଦୁରେ, ହେଇଯିବା ମୋର୍ କାଜେ। ଆମର ମେ ପିଲା କାଜେ ସାକ୍ ହେଇଯିବା ନା। ତ ଆମର ଅଜା ଏଟା କଡି କରି ପେଲେ ଏବେ। ଏଟା ଭଙ୍ଗୁଛନ୍। ବହୁତ ଟାଙ୍କି ମିଲଲା ମକେ କଡି ଗୁଟେ, ଆର୍ ଏବେ ଭଙ୍ଗୁଛନ୍। କଡି କରି ମିଲଲା, ଏଟା ଭଙ୍ଗାଇଲା ଏବେ। ରସି ଗଲୁ ନା। ଏମାନେ କେତେଟା ଭଙ୍ଗେଇଥିଲେ ନା, ମକେ ଏବେ ଦେଉଛନ୍ ବସ୍। ଏଟା ଆମେ କଡି ହିଟଉଛନ୍। ଏବେ ଏକା ମୁଇଁ କଡି ଗୁଟେ ପିଲେ ଯେ ଏଟା ହିଟଉଛେ ମୁଇଁ। ଆର୍ ନାଇଁ ପାଇଥି, ଆଉ ନାତି ମାନେ ଭଙ୍ଗେଇ ସାରିଲେ ନା ବେଶୀ ଲେଖା। ରସି ଲାଗୁଛି ନା। ଝାଲ ମୁଢ଼ି କେନେ କୁରେଇ ଗଲୁ ନା, ରସି ଭୋଗ। ରସି ଗଲୁ ନା। ଫେର୍ ଆମେ ସେ ଗାଁକେ ଯିମୁ ବୋଲି ଗାଁକେ ଯିମୁ, ଚାଲିଛି ଏମିତି। ଝାଲମୁଢ଼ି ନିକଲି ଗଲା ନା। ଆମର୍ ନାତି ବି ବାଟେ ଆଶା କରି ଭଙ୍ଗେଇ ଦେଲା ନା କେଁ? ମକେ ଗୁଟେ ଦୁଇଟା ଦେଇ ବୋଲଛେ, ଦେବା କି କେନ୍ତା କି ଠକବା କି? ମୁଇଁ ତ ଭଙ୍ଗେଇଛେଁ କରନୁ, ମୋର୍ କାଜେ ହେଇଯିବା ନା, ଗୁଟେ ଦୁଇଟା ଆଣି ଭଙ୍ଗେଇଛେଁ, ବେଶୀ ଦିନ ଭଙ୍ଗେଲା। କଡି ଏନ୍ତା କରି ହିଟା ଆସୁନା ଡଙ୍ଗର ତଳିଆ ଦେଖୁଛ। ଏନ୍ତା କରି ହିଟେବାର ପଡ଼ବା। ଏନ୍ତା କରି ହିଟେବାର ପଡ଼ବା। ଓ! ଏଦେ। ହଁ, ହଁ, ନାଲକେ ଯିମୁ ଏବେ, ପାଏନ୍ ପିଇ, ଶୋଷେ ଭୁକେ ବି। ଶୋଷେ ଭୁକେ ହେଇଯାଉଛି, ତ ପାଏନ୍ ପିଇବା ଡାକୁଛନ୍, ତ ଆମର୍ ଦଦା ଗୁଟେ। ନାଲର୍ ପାଏନ୍ ବି ପିଇବାର ପଡ଼ବା। ନାଲର୍ ପାଏନ୍ ବି ପିଇବାର ପଡ଼ବା, ଶୋଷକେ। ଏନ୍ତା କରି ରହୁଛନ୍ ଉପରେ ଲୋକ୍, ଏନ୍ତେ କଡି ଗୋଟେ ଭଙ୍ଗାଲି ମୁଇଁ। ହଉ, ଚାଲ, ଯୁ। ଯିମା। ନାଲକେ ଏଇଟା ପାଏନ୍ ପିଇ ଯାଉଛନ୍ ନାତି ମାନେ। ଇ ବାଟେ ଯିମୁ ଆର୍। ଆଉ ଏବେ ଇ ସାଇଡ୍ କେ ଏବେ ଯିବା ପଡ଼ବା। ହଁ। ଇଆଡ଼େ ଉପରେ ଯିମୁ, ସେ ଉପରେ ଆଡ଼େ ଗାଁକେ ଯିମୁ ବୋଲି ଭାବି ଭାବି କରି ରହୁଛୁ। ଖରା ହୁରା ଆମକେ ଲାଗିଗଲା, 1.5 ଘଣ୍ଟା ପାଖାପାଖି ହେଇଯିବା। ବୁଝେ କେନ୍ତା ହେଇଛେ ଏଇଟା। ଇ ଭିତରେ ଏଇଟା ପଡୁଛେ ପାଣି ପିଇବା କାଜେ। ଏଇଟା ଆମର ନାତି ଗୋଟେ ଗଲା ପାଏନ୍ ପିଉଛେ ଏଇଟା। ଶୋଷକେ ଝାଲମୁଢ଼ି କୁରେଇ ହେଇଗଲା, ଶୋଷ ଶୁଷା ହେଇଗଲା, ଭୋକ୍ ଭୋକା ହେଇଗଲା ନା ବୋଲଛି। ଜଲଦି ଯିମୁ ନା ବୋଲିକରି ସେ ଭାବୁଛେ ଆର୍ ଖାଲି କହୁଛେ। ଜୁନା ଜୁନା ହଉଛି। ବୋଲୁଛି। ନା ନାତି। ଚାଲ ବା, ର, ର, ମୁଇଁ ଯାଉଛେଁ। ଆରେ, ଆମର୍ ନାତି ଏଇଟା ନାଲର୍ ପାଏନ୍ ପିଉଛେ ଏଇଟା। ବସଲା ଆରେ। ଯାହା କରୁ ନା। ଶୋଷର ସତରେ ଏକା ପିଇବାର ପଡୁଛି, ଆରୁ ନାଲର୍ ପାଏନ୍ ବି ପିଇବାର ପଡୁଛି ଆଜି ଆରୁ। ଘରେ ଥିଲେ ଫେର୍ ପିଇ ହେତା। ନାଇଁ ଗୁଡ଼ା? ନାଲର୍ ପାଏନ୍ ବି ପିଇବୁ, ଏବେ ବାଧ୍ୟ ହେଇକିନା ପିଇବାର ପଡୁଛି। ପିଇ ସାରିଲୁ କେଁ? ଆମର ଏ ନାତି ଗୋଟେ ଗଲା ଉପରେ ମତେ ପିଉଛୁ, ମଜା ଅଛି। ହଁ, ମାଲ ବି ଆମର ପାଏନ୍ ପିଉଛେ ସେ ବି। ଆଉ ଏବେ ମୁଇଁ ପିଇବାକେ ବାଧ୍ୟ, ମୁଇଁ ବି ପିଉଛେ ପାଏନ୍। ତମେ ଆର୍ କେତେଟା ହେବାର କଡି ଭଙ୍ଗାବା ଯାଇଛ? ଭଙ୍ଗାବା ଯାଇଛ, ଏଇଟା ଆମେ ଲୋକ୍ ପାଏନ୍ ପିଉଛୁ। ପାଏନ୍ ପିଉଛୁ ଆରୁ। ବାଟ ଘାଟ ଯେନ୍ତା ହେଇଛି ଯେ ଏଇଟା ଆମେ ପିଉଛୁ। ଆର୍ ଥରେ ଅଧା ଘଣ୍ଟା। ଅଧା ଘଣ୍ଟା ଲାଗ୍ବା କେଁ ଯିବାକେ? ଅଧା ଘଣ୍ଟା ନି ଲାଗେ। ହଁ, 15-20 ମିନିଟ୍ ଲାଗିଯିବା, ଯାହା 15-20 ମିନିଟ୍ ଲାଗେ। ପାହାଡ଼ିଆ ଜୀବନ ଯାପନ ପ୍ରାୟ ଏମିତି ଏକା ରହିସି ଆରୁ ଉପରେ ରହୁଛନ୍ ଲୋକମାନେ, ସେମାନେ ବି ଏମିତି ନାଲର୍ ପାଣି ଏକା ପିଉଛନ୍। ମୁଇଁ ଗଲେ ଆପଣକେ ଦେଖଉଛେଁ, ଗାଁ କେନ୍ତା ଅଛେ ଦେଖଉଛେଁ ମୁଇଁ। ସେ ବି ଆମର ଜାପାନା ବ୍ଲକ ଦଉଛେ ଉପରେ ଟିକେ ଚାଉଲ୍ ଫାଉଲ୍ ମାନେ ଆମର ଏଇ ପଞ୍ଚାୟତରୁ ଏକା ପାଇକପଡ଼ା ପଞ୍ଚାୟତରୁ ପାଉଛନ୍। ଆରୁ ଅଧା ରାମପୁର ପଞ୍ଚାୟତରୁ ଏ ବ୍ଲକରୁ ପାଉଛନ୍। ଆମର 13-14 ଘର ଅଛନ୍ ନା, ହେନ? ମୁଇଁ ତ କେବେ ନାଇଁ ଗଲା। ଭାଇମାନେ ଯାଇଛନ୍ ଆଗେ ଦିନେ ଅଧେ, ସେମାନଙ୍କର ସାଙ୍ଗେ ମିଶିକିନା ଯାଉଛୁ, କଡି କୁଟା ଭଙ୍ଗାଲା ପରେ ଆଡ଼େ ବୁଲିକିନା ଯାଉଛୁ। ଆରୁ ଆପଣମାନକେ ଗୋଟେ ଦେଖାମା ବୋଲି ଗୋଟେ ଯାଉଛୁ ଆରୁ ନି ସେ ଗଲା ପରେ ଆମେ ଦେଖାମୁ ହେନକି ଖେତଲି ଆରୁ ବାହାରମୁ ଏବେ। ଆମର ସେ ନାତି ଗୋଟେ ବି ହେନ ପାଏନ୍ ପିଇବାଟା ଆରମ୍ଭ କଲାନ ସେ ବି। ଫେର୍ କେନ୍ତି ପିଆ ପିଇ ଆରୁ। ଫେର୍ ଆଗେ ଗଲେ ଆମେ କଥା ହେମା। ପାଏନ୍ ପୁନା ପିଇଲୁ ଆର୍ ଆମେ ଆସ୍ଲୁ, ଏଇଟା କଡି କୁଟା ହେଟା ହେଟି ଚାଲିଛେ ନା? କିଲାଟା ଏଇଟା ଆମେ ହିଟଉଛୁ। ହିଟଉଛେ ଭଙ୍ଗାଲାଟା ମାନେ ଆରୁ ସବୁ ମାଟି ବାହାରିମୁ ଉପରକେ। ଏବେ ବାହାରମୁ ବୋଲଛନ୍ ତ ଯିମୁ। ହିଟେଇ ସାରନ୍, ତାପରେ ଯିମା। ଯାହା ଭଙ୍ଗେଇଥିନୁ ଏଇଟା ହିଟା ହିଟି ଚାଲିଛି ଆରୁ। ମୁଇଁ ନାକେ ଫୁଲ୍ କରି କରି ଯିମୁ ବୋଲି ଭାବୁଛେଁ ତ, ଫୁଲ୍ କରି ହେବା କି କାଏଁ ଯେ। ଗଲା ବେଲେ ଦେଖାମି, ବାହାରଲୁ ଏଇଟା। ଆର୍ ସେ ଉପର ଗାଁ ଯିମୁ ଆରୁ ଯାଇକରି ଏକା ଅଛୁ ଆଜି ଛାଣୁ ଏକାନି। ଆଉ କେମିତି ଗଲା ନାଇଁ, ଫେର୍ ବି ଯିମୁ ଏକା ଆରୁ, ନାଇଁ ନାତି? ଏଇଟା ଲମ୍ବିଛୁ ପୁରା ଧାଡ଼େ ଧାଡ଼େ। ଆଉ ଖେଟଲା ପରେ ଆମେ ଦେଖମୁ ଆରୁ। ଅଧା କିଲୋମିଟର ପ୍ଲସ୍ ଚଘିଛୁ ଏଇଟା। ପୁରା ରସି ରୁସା ଯାଉଛୁ। ଆଉ ନାତି ଗୁଟେ ବସିଦେଲା ନା ବାଟେ ହେଲା। ଗଞ୍ଜା ମାନେ ପଛବାଟେ ଅଛନ୍। ଆ ଦେଖ। ଟୋଟାଲି, ପୁରା ଟୋଟାଲ ଇଟା ଆମର ଜଙ୍ଗଲ। ଦେଖାମା ପୁରା ଆମର ଗାଁର ଭିଉ। ପୁରା ଟୋଟାଲ ସବୁ ହେବା। ଦେଖାଯିବା, ଏନେ ଯାଉଛୁ ତ ଆମେ। ତମେ କେନ୍ତା ଲାଗ୍ବା? ଆମକେ ତ ବଢ଼ିଆ ଲାଗ୍ବା। ଭଲ୍ ଲାଗ୍ସି। ବଢ଼ିଆ ଲାଗ୍ସି ଆମକୁ ତ। ଗଲା ପରେ ଆମେ ଦେଖଉଛୁ ତମକେ। ଭାବିନ ଏଟା ଆଟି ଗାଁର ହେଲୋ ପଏଣ୍ଟ। Hello point. Total view ଦେଖା ହେବା ପୁରା, ଆମର ତଲପଟର ଭିଉ ଦେଖ। ଗାଁ ଭୁଇଁ ଲୋକନ୍ ସବୁ, ଖେତ ଖଲା ଲୋକନ୍ ସବୁ ଆସୁଛୁ। ଆଉ ଆମେ ଡାଉନ୍‌କେ ଗେମୁ ଏବେ, ସେ ଗାଁ गाँव किधर गया? ଡାଉନ୍‌କେ ଅଛେ। हमारा गाँव उधर है। ସମାର ରାସ୍ତାକେ ପଲେଇ ଯାଇଥିଲୁ। ସେ ଭଞ୍ଜା ମାନେ ପଛବାଟେ ଅଛନ୍, ଆମେ ଆଗେ ଆଗେ ଯାଉଛୁ ଏଇଟା। ଆର୍ ନାତି ଯାଉଛେ ଏଇଟା ଆଗ ବାଟେ। ସେ ବାଟ ଦେଖୁଛେ ଆଗେ ଯାଇଛେ ନା କିନି। ଆଉ ମୁଇଁ ଟିକେ ନେଇ ଆସିତି, ମୋକେ ଦେଖେଇତେ ନଉଛନ୍ ମାନେ ଏଇଟା। ଆଉ ଯାଉଛୁ। ଫେରି ଯା ରେ, ଫେରି ଯା, ଫେରି ଯା ରେ ଜି। ଚଲେଇଛନ୍ ଭଞ୍ଜା। ଆରୁ ଏନ୍ଜୟ କରୁଛନ୍ ପୁରା, ପାଖାପାଖି ଖେଟି ଲାଗି। ଆମର ନାତି ଏକା ଆଗବାରେ ଯାଉଛେ। ମୁଇଁ ପଛଆଡ଼େ ଟିକେ ଘୁଚେଁ, ଭଞ୍ଜା ମାନକେ ଦେଖାବି, ଯାଉଛନ୍ ସେମାନେ। ସେ ଭଞ୍ଜା ବାହାରଲେ ଏଇଟା। ସେ ନାତି ଦିଟା ଯାଉଛନ୍ ଏଇଟା। ପୁରା ମୁଇଁ ଲାଷ୍ଟରେ ରହିଲି। ନିଜେ ଗୁମ୍ଫା, ଏନ୍ତା ହେଇଛେ ଗୁମ୍ଫା ମାନେ। ଦେଖ ପାହାଡ଼ ଭିତରେ ଗୁମ୍ଫା ଗୋଟେ ଅଛେ ଇନ। ଏଦି ହିଂସ୍ର ଜନ୍ତୁ ମାନେ ବି ରହୁଛନ୍, ବାକି ଫିର୍ ବି ସେମାନେ କେନ୍ତା ରହୁଛନ୍ ଇନ ବଡ଼ କଥା। ବାକି କିଛି ବି ସୁବିଧା ନାଇଁ ନା, ଫିର୍ ବି ରହୁଛନ୍ ସେମାନେ। ଆରୁ କାଣା, ଆଗରୁ ଏକା ରହି ଆସିଛନ୍, ଆମେ ନାଇଁ ଜାନବା ଆଗରୁ। ମିନିମମ୍ ହେଇଯିବା ଏମାନକେ ଗୋଟେ 60-70 ବର୍ଷ ପ୍ଲସ୍ ହେଇଯିବା ଏନେ ରହୁଛନ୍ ଏମାନେ ଏକା। ପ୍ରାୟ ପହଞ୍ଚି ଗଲନ ତାକର୍ ଗାଁ। ଦେଖାମି ଯାଇକିନା ସେ ଗାଁର ଯଦି ଗୋଟେ ଦୁଇ ଲୋକ ଅଛନ୍ ବେଲେ କଥା ବି କରାମି ଆପଣକେ। ଆଉ ବହୁତ କଷ୍ଟରେ ଆମେ ଏଇଟା, ଆମେ ବି ଜଙ୍ଗଲ ବୁଲଲା ପରେ ଆସିକରି ଏଇଟା ଦେଖଉଛୁ ଆପଣକେ। ଆଉ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଆପଣ ଲାଇକ୍ ଆର୍ କମେଣ୍ଟ ଟିକେ କରବେ। ଆର୍ ଚ୍ୟାନେଲ୍ ନୂଆରେ ଯଦି ଆସିଛନ୍ ବେଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ, ଟିକେ ମୋଟିଭେସନ୍ ମିଲବା ଆର୍ ଏନ୍ତା ନୂଆ ଭିଡ଼ିଓ ମାନେ ବନାବା କାଜେ। ଫେର୍ ଆମେ ଖେଟସୁଁ, ସେ ଜାଗାକେ ଆପଣକେ ଦେଖାମି। ସେ ଗାଁକେ ଖେଟଲୁ। ଆର୍ କୁକୁର ମାନେ ବି ଆମକେ ଦେଖ ଚିହ୍ନି ପାରୁଛନ୍ ଏ ଏରିଆ ନେ, ଆର୍ ଭୁକୁଛନ୍ ଆମେ ଆସଲାକେ ଦେଖୁଛ। ଏଟା ଇନର୍ ଭିଉ ଏନ୍ତା ଅଛେ। ଘର ଗୋଟେ ଏବେ ବର୍ତ୍ତମାନ ଆମେ ଦେଖିଛୁ, ତାର ଆଗକେ ଯାଉଛୁ ଆର୍ ଆପଣକେ ଦେଖଉଛୁ। ଆଉ ସେ ଜଙ୍ଗଲ ଚଗି ସାରିଲା ପରେ ଦେଖ, 1.5-2 ଘଣ୍ଟା ପରିଶ୍ରମ କଲା ଆମେ ବୁଲିଛୁ ସେ ଜାଗା ଏଇଟା। ଆର୍ ସେ ଆମର ଭାଇମାନେ ଏଇଟା ବୁଲୁଛନ୍ ଏଇଟା। ଆର୍ ଆଗେ ଗଲେ ମୁଇଁ ଦେଖଉଛେଁ, ସେ ପଡ଼ା ଭିତରକେ ଗଲେ। କୁକୁର ମାନେ ଭୁକୁଛନ୍ ଆମକେ ନୂଆ ଲୋକ ଚିହ୍ନିକିନା। କଥା ହମା ଟିକେ। ଆର୍ କାଁ ଭାଇ, କାଁ କାମ ଦାମ ଚଲେଇଛ ହୋ? ଆର୍ ଚାଷବାସ ତ ଚାଲିଛେ ନା। ଚାଷବାସ ଚଲେଇଛ। ଆର୍ ହାଲଚାଲ କାଣା କହ? ହାଲଚାଲ ଆର୍ କାଣା ଭାଇ? ସବୁ ଭଲ୍ ନା? ହଁ, ଭଲ୍ ନା। ଆର୍ ଚଉଲ୍ ଫୁଲ୍ ମାନେ କେନ୍ ବାଟେ ଆନିଛ ତମେ ଏଇଟା? ବିରିକୋଟ। ତମର ବିରିକୋଟ ପଞ୍ଚାୟତ ହେଇଛେ କେଁ ଏବେ? ହଏ। ଆଉ ଆଗ ଇ ବାଟେ ଥିଲା ଯେ, ଆମର ଆଟି ଗାଁ ଥିଲା ଯେ? ଏଟା ନାଇଁ ନା, କଟିଗଲା ନା। କଟିଗଲା, ସବକୁ ସବ୍ କଟିଗଲା। ହଏ। ଆଗ ଅଧା ହେଇ ବାଟେ ଯାଉଥିଲ, ଅଧା ହେଇ ବାଟେ ଆନୁଥିଲ। ହଏ, ହଏ। ସବୁ ବନ୍ଦ ହେଇଗଲା, ତମେ ରାମପୁର ବ୍ଲକକେ ପଲାଲ ସବୁ। ହଏ, ରାମପୁର ବ୍ଲକ। ଆଗ ଇଟା ହଉଛେ ଆମର ଜାପନା ବ୍ଲକ ଥିଲା, ଆମର ଆଟିଗାଁ ତଲରଟା ଗୁଟେ ଆଟିଗାଁ, ଆମର ଆଟିଗାଁ, ଆପଣ ଯେ ବି ମୋର ଭିଡ଼ିଓ ଦେଖିଛନ୍ ଜାନି ପାରବେ। ଆର୍ ନେକ୍ସଟ ଇଟା ହଉଛେ ଉପର ଆଟିଗାଁ, ଏବେ ଆପଣକେ ଯେନ୍ ଦେଖଉଛେଁ ଇଟା। ଏମାନେ ଆମର ପଞ୍ଚାୟତରୁ ଏକା ପଉଥିଲା ଆଗରୁ ଚଉଲ୍। ଆର୍ ଏବେ ଇ 5 ବର୍ଷ ପୁରା ହେବା, ଏବେ ଆମର ଥୁଆମୂଳ ରାମପୁର ବ୍ଲକକେ ପଲେଇଛନ୍ ଏମାନେ, ଆର୍ ସବୁ ବିରିକୁଟ ପଞ୍ଚାୟତରେ ଏବେ ଚଉଲ୍ ପଉଛନ୍ କେଁ। ଆଗରୁ ଆମର ତଲ ବାଟେ ଏବେ ଯେନ୍ ଚଗି କରି ଆଇଲୁ, ହେ ରାସ୍ତାରେ ଏକା ମାନେ ପରିଶ୍ରମ କରି ଦିନ ଯାଉଥିଲା। ଏବେ ବି ହେ ପରିଶ୍ରମ ଲାଗୁଛେ ନାଇଁ କେଁ? ହଏ, ହଏ, ଏବେ ପୁନ୍ ତ ହେଦେ ରାସ୍ତା ନାଇଁ, ଘାଟ ନାଇଁ। କିଛି ନାଇଁ, ନାଇଁ କେଁ? କେତେ ଘର ପାରା ରହୁଛେ ଏଇନ? 15 ଘର ଅଛେ। 15 ଘର ରହୁଛନ୍ ବେଲେ ହାରାହୁରି ଗୋଟେ ମାନେ 70-80 ଲୋକ୍ ଇନେ ବିଲଙ୍ଗ କରୁଛନ୍, 70-80, ହଁ, 70-80 ଭୋଟର ହେଇଯିବ ନି? ହଏ। 70-80 ଭୋଟର ଅଛନ୍ ମାନେ ଇନେ ବିଲଙ୍ଗ କରୁଛନ୍, ଫିର୍ ବି ଇଟା ନାଇଁ ମିଲବାର ଭାଇ, ଦେଖ, ଦେଖୁଥ। ଆର୍ ଇ ଭିଡ଼ିଓକେ ଆପଣମାନେ ବହୁତ ମାତ୍ରାରେ ସେୟାର କରନ୍ ଯେ ଲୋକ୍ ଜାନି ପାରବେ ଯେ ଏନ୍ତା ଜାଗାନେ ବି ଲୋକ୍ ରହୁଛନ୍, ଆର୍ କିଛି ଗୋଟେ ବି ହେଲ୍ପ ମିଲବା କଥା ସେମାନଙ୍କର, ମୁଇଁ କହେବା କଥା ଏଇଟା ଦେଖ। ଆର୍ ଏନ୍ତା ଚାଲିଛେ, ଆର୍ ସେ ଚାଷବାସ ମାନେ କରୁଛନ୍ ଏନ୍ତା। ଇନେ ବି ଚାଲିଛେ ଏଇଟା, କିନ୍ତୁ ସେ ଭାଉଜ ଘରେ ଏଇଟା କରୁଛନ୍ ଚାଷ କାମ। ଫେର୍ ଦେଖଉଛୁ, ଆମେ ବୁଲିକିନା ଆସୁଛୁ। ସ୍କୁଲ ଫୁଲ ଅଛେ କେନ? ନାଇଁ ନା ଭାଇ। ସ୍କୁଲ ଫୁଲ କିଛି ନାଇଁ? ପଢ଼ା ଫଢ଼ା କିଛି ନାଇଁ ହେବାର୍? ନାଇଁ। ଓହୋ, କେ ପଢ଼ି ପୁଡ଼ା ଯିବା କାଜେ ବାହାରେ ଏକା ରହୁଛନ୍ ସବୁ? ହଏ। ଲୋକ୍ ବାକ୍ ଘରେ ମନ୍ତେ ହୋ? ହଏ, ହଏ। ନାଇଁ କେଁ? ହଏ। ତମର ମାମୁଁ ଘରେ କି ଶ୍ୱଶୁର ଘରେ ଏମିତି ଛାଡୁଛନ୍ ନାଇଁ କେଁ? ଏମିତି କରି ଚାଲିଛନ୍, ତାଙ୍କର ଦୁଃଖ ସୁଖ ଚାଲି କଟଉଛନ୍ ଆରୁ। ଚାଲ, ମୁଇଁ ଦେଖଉଛେଁ ଆଗେ ଗଲେ। ଆର୍ ଲୋକ୍ ମାନେ ଅଛନ୍ କି ନାଇଁ ଦେଖଉଛେଁ, ଘର୍ ମାନେ ଅଛନ୍ ଆଗେ। ଦେଖଉଛେଁ ମୁଇଁ ଗଲେ। ଚାଲ, ଚାଲ, ଚାଲ। ଥାଉ, ପତରା ଘର ବନ୍ଦ ଭିଡ଼ିଓ ଭିତରେ ନି। ଠିକ୍ ଅଛି। କିଏ ନାଇଁ ନା କି ଘରେ? କାଇଁ ଗଲ ଏଗାର ଲୋକ୍ ମାନେ? ଦେଖ, ଏନେ ଲାଇଟ୍ କାଜେ ମାନେ ଲଗେଇଛନ୍ ଏଟା ଗୁଟେ ଗୁଟେ କେନ୍ କାଣା ମଜା ପାସି ଗଛେ ନା? ସୋଲାର ଗୁଟେ ଗୁଟେ ଲାଗିଛେ, ଏଟା ମିଲିଛେ, ଗଭର୍ନମେଣ୍ଟ ତରଫରୁ ମିଲିଛେ। ସୋଲାର ମାନେ ଲଗେଇଛେ। ଘରେ କିଏ ନାଇଁ ନା, କିଏ ନାଇଁ ନା କି ଘରେ? କାଁ କରୁଛ? ରାନ୍ଧଲ ନା? ରାନ୍ଧଲ ନା କି? ରାନ୍ଧଲ ନା? ଏଟା ଘର୍ ମାନେ ଅଛେ କି? ଦେଖବ ନା ଥବ। ଆର୍ କେନ୍ଟା କହ? ଖାନା ଚାଲିଛେ ଏଟା, ସେଠି ଦେଖ। କକା ବଲବାଟା? ହଁ। ଆର୍ କାଣା କହୁଛ? କାଁ ଖାନା ଶିଖଉଛ ଏଇଟା? ଆର୍ କାଁ ଶାଗ ନାଇଁ ମିଲବା? କରଡି ଶାଗ ଖାଇଲେ ଜାଣିଛ ନା? ଭାଜି, ହଁ, ଦେଖ। ସବୁ ତ ଡଙ୍ଗରେ ହେଲା ଜିନିଷ କହୁଛେ, ତମକେ ପଇସା ଲାଗୁଛେ ତାକେ। ହେଥିର୍ କେତେ ନେଇ ଯିବାର ତଲ ବାଟେ ଡାକଲେ ବି ଲୋକମାନେ, ନାଇଁ କେଁ? ହେଁ? ଡାକଲେ ଆର୍ ନାଇଁ ଯାତ। ଆମେ ଏଇ ଗାଁ ହେନୁ ବୁଲାବୁଲି କରୁ ଆର୍ ଏଟା ଆମେ ଧରୁଛୁ। ଦୁଇଟା ନେମୁ କେଁ ଯେ? ଏବେ ଆମ ଗାଁ କେ ବାହାରିମୁ ଜଷ୍ଟ ଏବେ। ପୁଡ଼ିଆ କେବୁ କେଁ? ଦେ, ପୁଡ଼ିଆ ଧରିଛି କି ମଜା, ପୁଡ଼ିଆ ମିଲଉଛି। ପହିଲେ ଧରବୁ ମାତ୍ର, ତଲ। ହଏ। ଆମର କାକି ଘରେ ତ ଖାନା ପିନା ସରେଇ ଦେଲେ ନା, ବାକି ଆମକେ ଖାନା ଟିକେ ନେଇ ଦେଇନା। କେଁ ସାର୍ ଆଣିଥିଲ? ତମର ବାପା ମାନେ ତ ଗରିବ ଟା ମାନେ। ଆମେ ସବୁ ଲୋକ ଗରିବ ନା ଆଡ଼େ, ଆମେ ବି ଗରିବ ଲୋକ ମାନେ, ଗରିବ ପରିବାର ଲୋକ ମାନେ। ତମେ ତ ଗରିବ, ଆମେ ବି ଗରିବ। ତମେ ଯଦି ଗରିବ ହେଲେ ଆମେ ଆର୍ ମହାଜନ ତାକେ। ବୁଆ କକା ମାନେ ଯଦି, ହେଁ? କେଁ ରେ? ଏଟା କବ ଆମର? ଗାମଛା କେଁ ହେଲା? ଗାମଛା ଉଡ଼ିଥିଲେ କେଁ ହେଲା? ଆମେ ମହାଜନ ଲୋକ କି ଯେ? ହେଁ? ବଡ଼ ମା? ଗରିବ ଲୋକ। ଦେଖ, ଡଙ୍ଗର ଭିତରେ ବସା ହେଇଛୁ, କଦି ରଖି କରି ଦିନ ସରି ଯାଉଛି ଆମର। ଯେ ଆମେ କାକା କେନେ ଖେଳିଲା ତମେ କହ? ଗାଏ ଚରେ ଗଲା? ତମର କାକା ତ ଆମର ଭଳିଆ ଗାଏ ଚରାଇ। ଗାଏ ଚରେ ଗଲା କେନ୍? ଗାଏ ଚରାସ ଆର୍ କେଁ କେଁ ମାନେ କରସ ତମେ ଏଇଟା ଏବେ? କମଉଛ କେଁ କେଁ ମାନେ? ହେଁ? ମଡ଼ିଆ, କୁସଲା, ତାପରେ କେନ୍ଟା ନା ରେ? ମକା ହଉ। ଆର୍ କାଣା କହୁଛ? ଏମିତି ସବୁ କରିଛ ହେଟା ମାନେ ତ? ଏମିତି ଆମର କାକି ବି ଦେଖ ଗୋଟେ ମୋବାଇଲ ଧରିଛନ୍, ଆର୍ ଆକେ ନେଟୱାର୍କ ନେଇ ପେ, ତାକର ଆମର ସେ ନେଟୱାର୍କ ଜାଗା ନା ଗଲେ ଦେଖସନ୍। ଯେ କାକି ଯାଇସୁଁ ନା ଆମେ, ଠିକ୍ ଅଛେ। ଯାଉଛୁ ଆମେ ବୁଲି, ଏଇଥିନୁ ଆର୍ ଯାଉଛୁ ଆର୍ ଏଇଟା। ଇମାନେ ଏ ଦେଖ, ଇମାନେ ହଉଛେ, ଇଟା ହଉଛେ ଯେ ଆକ୍ଚୁଆଲି କହେବା କଥା ହଉଛେ ଯେ ଆମର ତ ହଉଛେ, ଆମର ତଲାଟି ଗାଁ, ଇଟା ହଉଛେ ଉପରାଟି ଗାଁ। ଇମାନେ ବି କେଁ ହେଲା କି ସବୁ ଚେଞ୍ଜ ଚାଞ୍ଜ ହେଇଗଲେ। ଆଉ ଏ ରାମପୁର ବ୍ଲକ୍ କେ ପଲାଲେ ଆର୍ ସେମାନକେ ଟିକେ ଇ ବାଟନ୍ ଟିକେ ପାଖେ ପଡୁଛେ, ରାସ୍ତା ବି ଦେଇଛେ କେଁ ଏବେ, ହେନ୍ତେ ବୋଲେ କହୁଛନ୍। ଏ ପାଖାପାଖି ରାସ୍ତା ଖେଲା ନା ବୋଲୁଛନ୍, ଆର୍ ଗାଡ଼ି ମଟର ଆସୁଛେ ବୋଲେ କହୁଛନ୍। ଆସ, ଆସ, ଆମେ ବାହାରଲୁ ହେନ୍ତେ ହେଲେ, ତାପରେ ଦେଖମୁ। ଯୁ, ଯୁ, ଆମେ। ଆସ ବାବା, ହେଲୋ, ଅଛୁ। ବ୍ଲକ୍ଟା ଚେଞ୍ଜ ହେଲା, ସେମାନେ ଚେଞ୍ଜ କାଁଜେ କରାଲେ, ସେମାନକେ ସୁବିଧାଟା ଇ ବାଟେ ଅଧିକ ପାଇଲେ, ସେମାନେ ତାକେ ଟିକେ କମ୍ ବାଟରେ ସେମାନେ ପହଞ୍ଚି ପାରୁଛନ୍ ରାମପୁର ବ୍ଲକ୍ ନେ। ଆର୍ ଆମର୍ ବାଟେ ଟିକେ ଗଲା ବେଲେ ଟିକେ ଅଧିକ ସେମାନକେ ପଡୁଛେ, ଜାପାନା ବ୍ଲକ୍ ଯିବା କାଜେ। ତ ସେ ଯୋଗୁରୁ ସେମାନକେ, ଇମାନକେ ଇ କଥା ହେଇଛେ, ଆର୍ ସେମାନେ ବାକି ଯାହା ବି ହଉ, ଯେନ୍ତା ବି ହଉ, ଆମେ ବର୍ତ୍ତମାନ ବାହାରଲୁ ଏବେ ଆମର୍ ଗାଁକେ। ଆରୁ ଆପଣକେ ଗଲା ପରେ ମୁଇଁ ଦେଖେଇବି, ଆର୍ ଯେନ୍ଟା ବି ହେବା, ଆର୍ ରହୁଛେ, ଆଗକେ ଗଲେ ମୁଇଁ ଦେଖାବି ଆମର୍ ଗାଁ କଟାକୁଟି ହେଲେ। ଆର୍ ଏବେ ଆର୍ ମୁଇଁ ଦେଖେଇ ପାରବାର୍ ମୋର୍ ପେସେନ୍ସ ବି ନାଇଁ ନା, ଯେତ୍କି ବି ଏଠି ଆମେ ରିଟର୍ନ ପଲଉଛୁଁ, ଆର୍ ସେ ଆମର୍ ଭାଇମାନେ ଆଗକେ ପଲାଲେ ନା, ଆର୍ ସେ ଭଞ୍ଜା ଆର୍ ମୁଇଁ ଅଛୁଁ ପଛବାଟେ ଏଇଟା, ଆର୍ ରିଟର୍ନ ହଉଛୁଁ ଆମେ ଏଇଟା। ଆର୍ ରିଟର୍ନ ଗଲେ ଆମେ ଯାଉଛୁଁ, ଏଇଟା ଉତରିକିନା ଯିମୁ ଏବେ। ମିନିମମ୍ ବି ଆମକେ ଏବେ 1.5 ଘଣ୍ଟା ଲାଗିଯିବା ନା ଭଞ୍ଜା? ହଁ, 1.5 ଘଣ୍ଟା। 1.5 ଘଣ୍ଟା କମ୍ପଲସରି ଲାଗବା। ଲାଗବା। ଏବେ ବାଜଲା ନା ହାରାହାରି 2:30 ହେଲା ନା। ବେଲେ ଆମକେ 3ଟା ହେଇଯିବା। 3:30, 3 ବି ହେଇଯିବା। ମୋର୍ ମୋବାଇଲ ବି ଚାର୍ଜ ହେନ୍ତି ଅଲରେଡ଼ି ଡାଉନ୍ ହେଇ ଆସୁଛେ ନା, ଆର୍ ବେଶୀ ହେଲା ତ ମୋବାଇଲ ୟୁଜ୍ କରିକିନା ଗଲେ ମୁଇଁ ଦେଖାବି ଲାଷ୍ଟ ଆଡ଼କେ। ଆର୍ ରହୁଛେ। ତାପରେ ଆମେ ରିଟର୍ନ ଆମେ ତଲକେ ଆମେ ଉତରୁଛୁ ଏବେ ଜଷ୍ଟ, ଆମେ ଏବେ ଖେତନୁ। ହଁ, ଏବେ ଆମର ଭାଇ କହୁଛେ ନା, ମୁଇଁ ଆର୍ କେନ୍ଟା କହିବି? ଆମେ ଏବେ ଉତରୁଛୁ ଆମକେ ତଲକେ। ଆର୍ କଡି ବେଶୀ ନି, ଆମେ କମ୍ କମ୍ ଭଙ୍ଗେଇଛୁ। କଡି ବି ତ ନାଇଁ ଫୁଟବାର ନା ଭାଇ। କଡି ବି ଟିକେ ନି ଫୁଟବାର, ତ ଏବେ ଆଗକେ ଆମେ ଯାଉଛୁ ତଲକେ ଉତରୁଛୁ। ଯେ ଆଗକେ କଡି ମିଲବା କି ନି ଯେ ଆମେ ଟିକେ ବୁଲି ବୁଲମା। ପଏଣ୍ଟ ବଇଛୁ ତୁ? ପଏଣ୍ଟ ତ ଆମର ଦା ଗୋଟେ ଧରିଛନ୍, ଫାର୍ଷ୍ଟ ବାଟେ ଆସୁଛନ୍। ଓହୋ, ହେନ୍ତେ। ଠିକ୍ ଅଛେ, ଆଗକେ ଗଲେ ଦେଖାମା ନି କେଁ? ଆଗକେ ଗଲେ ଦେଖାମା। ଏଟା ଲାଷ୍ଟ ଖେଟାଖୁଟି ହେଲୁ ନା, ଆର୍ ସେ ଆମର ଭାଇମାନେ ଆଗକେ ପଲାଲେ, ଆମେ ରସିଗନୁ ଲାଷ୍ଟ କେ ଧୀରେ ଧୀରେ ଉଠ୍ସୁଁ ଏଇଟା। ଆମର ଭଞ୍ଜା ଗେଡ଼ା ଗୋଟେ ବଇଛନ୍, ଏଇଟା ଚାଲିଛନ୍ ଆଗ ବାଟେ। ହଏ, ହଏ। ଆମର ଏଠି ଖେଟନୁ ଏବେ ଗାଁକେ ଏଇଟା, ଆମର ଗାଁ ଏନେ ବସିଛନ୍ ଏଇଟା ସବୁ ଏଇଟା। ଏଟା କେଲାନ ବୁଲି ବସିଥିଲେ, ଆମର ସେ ବୋବା ଗୋଟେ ଡାକୁଛନ୍ ଆମକେ, ବୁଝିଲ କି ନି, ତିନ୍ ଥର। କୁକୁଡ଼ା କାଁ ଘରଟା ସୁନ୍ଦର ଦିଶଛେ। ହଁ, ସୁନ୍ଦର ଦିଶଛେ, ମାରମୁ ନା ଭଞ୍ଜା ବାସି ଦିନ। ତୁମର ଘରଟା। ଆନ ଗା ଜନା ଗୁଟେ। ଜନା ନି ନା ବୁଆ, ଆମେ ତ ମାଗୁଛୁ ଲୋକ୍, ଆମେ କିନି ଜନା। ଜିତିଲ ଗା ନି ହେଦେ। ନି ରେ ବୁଆ, କଥା ନି କହନା। ହେ, ହେ। ଜନା ଆନଲୁ ବୋଲେ ଆରେ କହିଲେ। ଆନଲୁ ଯେ ଜନା ତ ଆନିଛୁ ନା ଯେ, କଡି ଜନା ସବୁ ଆନିଛୁ, ଡଙ୍ଗରଲା ତ ଯାଇଥିଲୁ, ଆର୍ କାଁ କରମୁ ଆର୍। ନାଇଁ, ନାଇଁ, ହେନ୍ତି ନାଇଁ। ଯାଏ ହେଲେ ହେବା ପଛେ ଆମେ ତ ନେଇ ଖେଲ ଖେମୁ ବୋଲିକରି ଯାଇଥିଲୁ ନା ଭଞ୍ଜା। ଜନା ଖେମୁ ବୋଲେ। ହଏ, ଜନା ନି ଖେଇ କରୁଛେ ନା, ଏଦେ ଆମର ବୋବା ବି ପଲଉଛେ ନି ବାଟେ। ମୁଁ ଏଣ୍ଡ କରୁଛେ ଭିଡିଓକେ, ଭଲ ଲାଗଲା ବୋଲେ ଲାଇକ୍, କମେଣ୍ଟ, ସେୟାର ଗୋଟେ କରବ, ଆରୁ ନୂଆ ଯଦି ଭିଜିଟ କରୁଛେ ବୋଲେ ସବସ୍କ୍ରାଇବ କରବ। ଆରୁ ରହୁଛୁ, ନମସ୍କାର, ଜୟ କଳାହାଣ୍ଡି, ଜୟ ମାଣିକେଶ୍ୱରୀ, ଜୟ ହିନ୍ଦ।